ଆଉ ଏଟା କାଲିର୍ ବାହାରେ ଏଟା ଖରିକିନା ମାଜଲା ଭିଡିଓଟେ, କାଲିର୍ ଭିଡିଓଟେ ଏଟା ସୋନାଲି ଭିଡିଓ କରିଛେ। ଏଟା ବାହାରେ ରାତି ବୋଧେ 10:30, 11 ହେଇଥିଲାନ, ଖାନା ପିନା ସବୁ ସରିଯାଇଥିଲାନ। ସମସ୍ତେ ଖାଇ ପିଇ ସାରିଥିଲୁନ। ଏଟା ସୋନାଲି ମୋର୍ ପଛେ ପଛେ ବୁଲୁଛେ। ତାହାକେ ଝୁମରା ନା ଲାଗବାର୍ ତାଲି। ଆଉ ମୋର୍ ସଫା ରଫା କଲା ବେଲେ, ରନ୍ଧା ଘର୍ ଖୁରିକିନା ମାଜଲା ବେଲେ ଟିକେ ଲେଟ୍ ହେଇଯାଏସି। ଆଉ ଟିକେ ମିକେ ଖୁରିକିନା ହେଲେ ରନ୍ଧା ଘରେ ହେଇଯାଏସି। ଆର୍ ଟିକେ ଜହ ଖୁରିକିନା ହେଲେ ସବୁ ଗଞ୍ଜ ଗୁଞ୍ଜା ସବୁ ମାଜଲେ ଟିକେ ନାଇଁ ହୁଏ। ଭଟାକେ ନେଇକିରି ମାଜି ମୁଜାକିରି ଆନଲେ ଟିକେ ଭଲ୍ ଲାଗ୍ସି। ଆର୍ ଦୁଇ ତିନ୍ ଖଣ୍ଡ ବାଗିର୍ ହେଲେ ଇନ ମାଜିଦେଲେ ବି ହେଇଯାଏସି। ଆଉ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଇଟା ସକାଲର୍ ଭିଡିଓଟେ। ଆଉ କାଲି ଦେଖିଥିଲି ଜନି ଜୁନା ଦୁଇ ତିନିଟା ବାହାରବା ବୋଲି। ଏଟା ଦେଖିଲି, ସୋନାଲିକେ ବଏଲି ଯଉଁ ତୁଲମା। ଜନି ଝୁଲେର୍ କାଁ କାଣା ଦୁରା ହେଟା ବାହାରଲା, ତୁଲଲୁ। କେତନି କେଚକେଚା ହେଇଛେ ଲଟା। ଦୁଇ ତିନିଟା ବାହାରଲା। କଷି ମାନେ ହେଇଛେ। ଏଇଟା କାହିଁ ସେ ଖରା ମାସର ଅକ୍ଷୟ ତୃତୀୟା ବେଲୁ ମୁଇଁ ଜଗେଇଥିଲି। ସରି ସରି ଆସଲାନ, କମ୍ କମ୍ ବାହାରୁଛେ। ଝୁଲେର୍ ବି ତ ସରି ବସଲାନ। ଛୋଟ ଛୋଟଟା ଟୁପଲି ଭିତରେ ଧର। ସୋନାଲି ଖାଲି ଗୁଡ଼େ ପଲେଇ ଆଇଛେ ଏନ୍ତା କେତେଟା ଜାଗାକେ। ଲଟା ଲୁଟି କଣ୍ଟା କୁଣ୍ଟି କେତେ ଅଛେ। ଏଟା ଝୁଲେର୍ ବି ସରି ବସଲାନ। ଭେଣି ଭୁଣା ମାନେ ବାହାରୁଛେ। ଘର୍ ପଛଲି ଆଡ଼େ ସିଆଡ଼େ ବି ଜନି ଗଛ୍ ଅଛେ ଏଟା। ଗାଏ ମାନେ ଆସିକିରି ମାଡ଼ି ଦଉଛନ୍ ନାଇଁ ଥିଲା ବେଲେ। ଆଉ ସେ ଗାଁ ଭିତର୍ ଆଡ଼ୁ ସେ ଛେଲ୍ ମେଢ଼ି ବି ଚରେଇ ଆନୁଛନ୍, ସେଟା ବି ସବ୍ ଖାଇ ଖୁଆ ଦଉଛନ୍। ଡିର୍ ମାନେ ଛିଡ଼େଇ ଦଉଛନ୍। ଆଉ କେନ୍ ଆଡ଼ୁ ହେବା? ଯେତ୍କି ବଞ୍ଚିଛେ ଏଟା ଦୁଇ ତିନିଟା ଲେଖା ବାହାରୁଛେ। ଏ ସୋନାଲି ଆର୍ ମୁଇଁ ବଢ଼ି ପୁରୁ ଉଠି ପଡ଼ଲୁ। ଆର୍ ସକାଲୁ ସକାଲୁ ଇଟା ଦୁହି ଲୋକ ମଜା କରୁଛୁଁ। ଗଛ୍ ଖୁଁ କାକଣା କାକଣା କେନ କାଣା ଫଲିଛେ। ଆଜିର ତୁନ୍ ଶାଗ୍ ବାହାରିଗଲା। ଆଜ୍ ମୁଗ୍ ଦାଏଲ୍ ରାନ୍ଧମା, ଜନି ଟିକେ ଲଗାମା, ଭଲ୍ ଲାଗ୍ବା। ମୁଗ୍ ଦାଏଲ୍ରେ କେଭେ ଜନି ଟିକେ ଲଗେଇକି ରାନ୍ଧବେ, ବହୁତ ବଢ଼ିଆ ଲାଗ୍ସି। ଇଟା ଆମର୍ କୁକୁଡ଼ା ଫାରମ୍। ସକାଲୁ କୁକୁଡ଼ାକୁ ଖାନା ପିନା ଦିଆ ନା ହେଇତେନୁ। ସବ୍ ଦେଖୁଛନ୍ ଡଗ୍ ଡଗ୍। 4:30 ବଜେନୁ ରାତିର୍ କେଁ କଁ, କେଁ କଁ, କକରେ କଁ କରୁଛନ୍ ଯେ ସିଧା ସକାଲ 7 ବଜେ ତକ୍ ଖାନା ପିନା ଦେଇକିରି, ପାଏନ୍ ପୁନା ସବୁ ଯାକ ଦେଇ ସାରଲେ ଯାଇକିରି ରାତିର ତୁମ୍ କରିକିରି ବାଡ଼ି ଉପର୍ ମାନକୁ ବସୁଛନ୍। ରାତିର 4 ବଜେନୁ ରଡୁଛନ୍। ଏଟା ଝୁଲେର୍ ଦୁରା ବାଗିର୍ ବାହାରଲା। ଯଉଁ କାମ୍ କୁମା ସାରିକିରି ରନ୍ଧା ବଢ଼ା କର୍ମା। ଏଟା ଭାତ୍ ଦାଏଲ୍ ହେଇଯାଇଥିଲାନ, ଆଉ ଏଟା ମୁଇଁ କର୍ଲା ଟିକେ ଭାଜୁଥିଲି। ଆସୁନ୍ ଖାଏମା ଆଜକା ଦାଏଲ୍, କର୍ଲା ଭଜା ଆଉ ସେ ଛେଲକା ନାଇଁ, ନଲତା ଶାଗ୍। ଆପଣମାନଙ୍କୁ ଭଲ୍ ଲାଗ୍ସି କେନ୍ ଯେ ବତାବେ। ଆଶା କରୁଛେଁ ଭିଡିଓଟା ଛୋଟ୍ ଭିଡିଓଟେ, 6-7 ମିନିଟର ଭିଡିଓଟେ, ଭଲ୍ ଲାଗ୍ବା। ଆଉ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ସୋନାଲି ଏଟା ଦେଶୀ ଅଣ୍ଡା ଟିକେ ଖାଏମି ବୋଲୁଥିଲା, ଏଟା ଭାଜି ଦଉଛେଁ। ଆସୁନ୍ ଖାଏମା।